କିଣା ଧାନଟା ବିକୁଥିଲେ। ନୌଟଙ୍କି ଆକ୍ଚୁଆଲି ଉପମୁଖ୍ୟମନ୍ତ୍ରୀ ଯେ କହିଛନ୍, ସେ କଥା ସେ କରିଛନ୍। ଜୟ ମା ସମଲେଇ। ଦର୍ଶକ ବନ୍ଧୁ, ଜୁହାର। କେତେ ବାଧିଛେ ଚାଷୀ ମାନକେ ଯେ କଲେକ୍ଟର ଗ୍ରିଭେନ୍ସରେ ଭିଲ୍ ନିଜର ଦରଦ କହି ଦଉଛନ୍। ହଁ ଆଜ୍ଞା, 2016ରେ ଯେତେବେଲେ ବିଜେଡିର ଶାସନ ଥିଲା, ସେତେବେଲେ ବରଗଡ଼ରେ ପ୍ରଧାନମନ୍ତ୍ରୀ ଆସିଥିଲେ, ଆଉ ଉକ୍ତ ସଭାରେ ଆଜିର ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ଚାଷୀଙ୍କେ ସମ୍ବୋଧିତ କରିଥିଲେ, ଗୁହାରି କରିଥିଲେ। କିନ୍ତୁ ଆଜି ଗୁଟେ ପଦ ପଦବୀ ପାଇଲା ପରେ ତାଙ୍କର ମାନସିକତା ଆଉ କଥା ଏନ୍ତା ଯେ ଚାଷୀଙ୍କ ହୃଦୟ ଘାଇଲା କରିଦେଲାନ। ଯାଚନାର ଶବ୍ଦ ଗାଲି ବନିଗଲା। ଧନୁଯାତ୍ରାରେ ରାଜ ଦରବାର ମଞ୍ଚ ଉପରେ ଚଢ଼ଲା ପରେ ବୋଧେ ତାଙ୍କର ଭିତରେ ପୁରୁଣା ଜମାନାର ରାଜାର ଆତ୍ମା ପ୍ରବେଶ କରିଗଲା, ଆଉ ସେ ଦାଦାଗିରି ହିସାବେ ଚାଷୀଙ୍କେ ନୌଟଙ୍କି କହିଦେଲେ, ଯାହା ଆପଣମାନେ ଶୁନି ସାରିଛନ୍। ସେହି ଦରଦ ଜଣେ ଚାଷୀ ବିଏନ୍ ନ୍ୟୁଜ୍କେ ଜଣାଲେ, ଉପମୁଖ୍ୟମନ୍ତ୍ରୀକେ ନୌଟଙ୍କିବାଜ କହିକରି। ଶୁନବେ ଆଗକେ। ଆଉ ଶୁନବେ 2016ରେ କହିଥିବା କନକ ବର୍ଦ୍ଧନଙ୍କର କିଛି ଶବ୍ଦ। ଧନ୍ୟବାଦ। ବିଏନ୍ ନ୍ୟୁଜ୍ ଜନତାଙ୍କର ଅସୁବିଧା ଲୋକଲୋଚନ, ଶାସନ ପ୍ରଶାସନର ସାମ୍ନାକେ ଆନବାର୍ ଲାଗି ସବୁବେଲେ ପ୍ରୟାସରତ ଅଛେ। ଯଦି ଆପଣ ଆମକେ କିଛି ଆର୍ଥିକ ସହଯୋଗ କରବାକେ ଚାହୁଁଛନ୍ ତ ସ୍କାନ୍ କରି ସହାୟତା କରିପାରବେ। ଧନ୍ୟବାଦ। ଆଜ୍ଞା, ଆପଣର ନାଁ ପରିଚୟ ଦେବେ। ଆଜ୍ଞା, ମୋର୍ ନାଁ ଧର୍ମେନ୍ଦ୍ର ଦେହେରି, କାଁସିର ଗ୍ରାମର ଗୁଟେ ସାଧାରଣ ଚାଷୀ। ଆପଣ କାଣା କହେବାକୁ ଚାହୁଁଛନ୍? ଆଜ୍ଞା, ଯେନ୍ ଉପମୁଖ୍ୟମନ୍ତ୍ରୀ ଯେନ୍ କଥାଟି କହିଛନ୍ ଯେ ଆମର ଧନୁଯାତ୍ରା ମଞ୍ଚ ଉପରେ କି ଚାଷୀ ମାନେ ନାଟ କରୁଛନ୍, ନୌଟଙ୍କି କରୁଛନ୍, ଯେନ୍ ଦେଖୁ ଇ ଷ୍ଟେଜରେ ନୌଟଙ୍କି କର ବୋଲି ଯେନ୍ କହିଛନ୍, ମାର୍ଚ୍ଚ ମାସ ଯେ ଧାନ ଘିନବୁ ବୋଲି ସେ କହିଛନ୍, ମାର୍ଚ୍ଚ ମାସ ଯେକେ ନୂଆ ଧାନ ଚାଷରେ ପ୍ରିପାରେସନରେ ଲାଗବେ କି ଇ ପୁରୁଣା ଧାନକେ ବିକବେ? ମୁଇଁ ଚାହୁଁଛେ ଯେ ଆଗାମୀ ଧନୁଯାତ୍ରାରେ ଉପମୁଖ୍ୟମନ୍ତ୍ରୀଙ୍କୁ ତାଙ୍କୁ କଂସ ଭୂମିକାଟା ଦେଇଦେଲେ ବହୁତ ବଢ଼ିଆ ସୁଟ୍ କରତା। ସେ କାଏଁ ବହୁତ ନୌଟଙ୍କି ସେ ଶିଖିଛନ୍। ତାଙ୍କର ଭଳିଆ ନୌଟଙ୍କିବାଜ ନାଇଁ ଥିବେ, ମାନେ ଉଲ୍ଟି ବି ଜାନୁଛନ୍ ନା ପୁଲ୍ଟି ବି ଜାନୁଛନ୍। ହେଡ଼କି ନୌଟଙ୍କିବାଜ ଦୁନିଆରେ ନାଇନ। ମନ୍ତ୍ରୀ କହିଛନ୍ ତିନି ଗୁଣା ସ୍ପିଡରେ ଧାନ ଘିନା ବିକା ଚାଲିଛେ ବୋଲିକିରି। ଯଦି ତିନି ଗୁଣା ସ୍ପିଡରେ ଚଲିଛେ, ଆଜି ମିଲର୍ସ ମାନେ କାଁ ହେଲେ ଆନ୍ଦୋଳନ କରୁଛନ୍ ଆର୍ ବନ୍ଦ କରୁଛନ୍? ମଣ୍ଡି କାଁ ହେଲେ ଆଜିର ଡେଟ୍ରେ ବନ୍ଦ ଅଛେ? ଆସିକିରି ତାର ଜବାବ ଉତ୍ତର ରଖୁନ୍ ମନ୍ତ୍ରୀ। କି ଫେର୍ ଧାନ ବିକି, ଇ ଜୁନ୍ହା ପୁରୁଣା ଧାନଟା ବିକୁଥିଲେ। ନୌଟଙ୍କି ଆକ୍ଚୁଆଲି ଉପମୁଖ୍ୟମନ୍ତ୍ରୀ ଯେ କହିଛନ୍ ସେ କଥା ସେ କରିଛନ୍। ଧନୁଯାତ୍ରାରେ ବୋଧେ ଆର ଥର କଂସ ରୋଲଟା ତାଙ୍କୁ ଦେଇଦେଲେ ସୁଟ୍ କରବା। ମୁଁ ଆଜି ଏ ବିରାଟ ସମାବେଶରେ ଉପସ୍ଥିତ ସମସ୍ତ ଚାଷୀଙ୍କୁ ଗୋଟେ ଅନୁରୋଧ କରିବା ପାଇଁ ଚାହୁଁଛି, ଯେବେ ପର୍ଯ୍ୟନ୍ତ ଏଠିକାର ମୁଖ୍ୟମନ୍ତ୍ରୀକୁ ଆମେ ବାହାର କରିବା ନାହିଁ, ତ ଚାଷୀର ଉନ୍ନତି ହେବ ନାହିଁ, ଓଡ଼ିଶାର ଉନ୍ନତି ହେବ ନାହିଁ। ବନ୍ଧୁଗଣ, ମୁଁ